ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର। ଆଚ୍ଛା, ଆଚ୍ଛା, ଆଚ୍ଛା। ଗୁରୁ ସାକ୍ଷାତ ପରଂ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମଃ ନମଃ। ମାତାଞ୍ଚ ସାରଳା ଦେବୀ ପିତାଞ୍ଚ ପରମେଶ୍ୱର, ସାକ୍ଷାତ କମଳା ଦେବୀ ମାଗୋ ମମ କଣ୍ଠେ ବିଜେ କର। ଆଚ୍ଛା ରେ ବଡ଼ ବଡ଼ିଆ। ଅଖଣ୍ଡ ମଣ୍ଡଳାକାରଂ ବ୍ୟାପ୍ତ ଯେନ ଚରାଚରଂ, ତତ୍ପଦଂ ଦର୍ଶିତଂ ଯେନ ତସ୍ମୈ ଶ୍ରୀ ଗୁରବେ ନମଃ ନମଃ। ଗଣେ ନାରାୟଣ ରୁଦ୍ରାମ୍ବିକେ ଭାସ୍କରେ ତଥା, ଭିନ୍ନ ଭିନ୍ନ ନ କର୍ତ୍ତବ୍ୟଂ ନମସ୍ତେ ପଞ୍ଚଦେବତା। କସ୍ତୁରୀ ତିଲକଂ ଲଲାଟ ପଟଳେ ବକ୍ଷସ୍ଥଳେ କୌସ୍ତୁଭଂ ନାସାଗ୍ରେ ଗଜମୁକ୍ତିକଂ କରତଲେ ବେଣୁକରେ କଙ୍କଣ। ଛାଡ଼ିଦେ। ସର୍ବାଙ୍ଗେ ହରିଶ୍ଚନ୍ଦ୍ରମ ଶୋଣିତଂ କଣ୍ଠସ୍ଥ ମୁକ୍ତାବଳୀ ଗୋପସ୍ତ୍ରୀ ପରିବେଷ୍ଟିତଂ ବିଭବତେ ଶ୍ରୀ ଗୋପାଳ ଚୂଡ଼ାମଣି। ଶ୍ରୀକୃଷ୍ଣ କରୁଣାକରಂ ଜଗଜ୍ଜନହିତಂ ରାଧାପତି ସୁନ୍ଦରಂ ଶ୍ୟାମ କାମଜିତಂ ପ୍ରସନ୍ନବଦନଂ ବଂଶୀଧରାମୋହନ। ଭାଳେ ଚନ୍ଦନ ରିନ୍ଦୁ ବିନ୍ଦୁ କର୍ଣ୍ଣେ ରସକୁଣ୍ଡଳ ବିଦ୍ୟାଙ୍ଗବର ଭୂଷିତଂ ନଟବର ତ୍ରିଲୋକ୍ୟନାଥ ଭଜେ। ହରି ହେ ହେ ତାରି ତାରି ନାରି ନାରି ନାନା, ତାରି ନାରି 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 ନା। ହରି ହେ ହେ ତାରି ତାରି ନାରି ନାରି ନାନା, ହେ ତାରି ନାରି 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 ନା। ହେ ତାରି ନାରି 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 ନା। ହେ ତାରି ନାରି ନାରି ତାରି ନାରି ନା, ତାରି ନାରି ନାରି ନା। ତା ନାରି ନାରି ନା, ତାରି ନାରି ନା ନା, ତାରି ନା ନା, ତାରି ନାରି ନା। ତୁମର ନୀଳ ଚକ୍ର ଉଡ଼ବାନା କର କରୁଣା। ସଖା, ହରି ହେ ଜୟ ବନମାଳୀ ବ୍ରଜ ସୁନ୍ଦର, ହେ ଗୋବିନ୍ଦ ଗୋପାଳ ଶ୍ରୀ ବଂଶୀଧର। ଓହୋ ଜୟ ବନମାଳୀ ବ୍ରଜ ସୁନ୍ଦର, ଗୋବିନ୍ଦ ଗୋପାଳ ଶ୍ରୀ ବଂଶୀଧର। ହେ ବାମ କରେ ଗିରି ଟେକିଲ ଧରି, ହେ ବାମ କରେ ଗିରି ଟେକିଲ ଧରି। ପଦ୍ମ ତୋଳା ମେଳେ ଦନିଛ ଖାଲି, ହେ ପ୍ରଭୁ ମଧୁସୂଦନ। ଆରେ ମାଟି ଖିଆ ବେଲେ 14 ବ୍ରହ୍ମାଣ୍ଡ ନାରାୟଣ, ନାରାୟଣ ହେ। ହରି ମାତାଙ୍କୁ ଦେଲ ଦର୍ଶନ ନାରାୟଣ ହେ। ସଖା, ଆଜି ପ୍ରଥମରେ କାହାକୁ ନିବେଦନ କର୍ମା? ଆର୍ କାହାକେ? ସେ ମାକେ ଟିକେ ଲାଗିଥିବାର କଥା ବାବୁ। ପ୍ରଥମରେ ଟିକେ ମାଙ୍କୁ ଲାଗିଥିବା। ଯାହାର ମା ନାଇଁ, ତାର ନାଁ ନାଇଁ ବୋଲସନ୍। ଯାହାର ମା ନାଇଁ, ତାର ନାଁ ନାଇଁ। ତାର ନାଁ ନାଇଁ। ବେଶ, ବେଶ। ସଖା, ସନ୍ଥ କବି ଭୀମ ଭୋଇ ଲେଖିଛନ୍। କାଁ ବୋଲି ଲେଖଲେ? ମାତାଙ୍କୁ ସେବିଲେ ସିନା ପିତାଙ୍କ ଭେଟ ପାଇ। ଏବେ। ଅନାଦି ଦରିଆ ହେଲେ। ଆଦି ଦିଏ ଖାଇ ବେଡ଼ା। ଆଦି ଦିଏ ଖାଇ। ହଁ, ହଁ, ହଁ। ପ୍ରଥମରେ ମାଙ୍କୁ ଶରଣାପନ୍ନ ଯିମାରେ ବାବୁ। ବେଶ, ବେଶ। ମାଙ୍କର ଚରଣାରବିନ୍ଦରେ ଭାବ ଭକ୍ତି ଟିକେ ଲଗେଇଦେବେ କେ ପଡ଼ବା ରେ ବାବୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଯଦି ମାଙ୍କର ଚରଣାରବିନ୍ଦରେ ଭାବ ଭକ୍ତି ଲଗେଇଦେମା। ବେଲେ ବେ। ବାପାଙ୍କର ଅସୁବିଧା ନାଇଁ। ନାଇଁ ହୋ ରେ ମା। ହଁ? ମା ବୋଲଲେ ନି ନ। ଯାହିଁ ଗୁଡ଼ ତାହିଁ ଚାଟି ରେ ବା। ସଖା। ହଁ, ମାଗୋ ଜୟ ଆଦି ଶକ୍ତି ସିଦ୍ଧି ସାରଳା, ସଚରାଚର ବ୍ରହ୍ମାଣ୍ଡେ ତୋର ଲୀଳା। ମାଗୋ ଜୟ ଆଦି ଶକ୍ତି ସିଦ୍ଧି ସାରଳା, ସଚରାଚର ବ୍ରହ୍ମାଣ୍ଡେ ତୋର ଲୀଳା। ହେ ଦୁଷ୍ଟ ଦୈତ୍ୟ ଗଣ ଦର୍ପ ଦଳିନୀ, ହେ ଦୁଷ୍ଟ ଦୈତ୍ୟ ଗଣ ଦର୍ପ ଦଳିନୀ, ଆର୍ ତୁ ବଡ଼ ଦୟାବତୀ ଠାକୁରାଣୀ, ଅଟୁ ତୁ ମହା ଅମ୍ବିକା। ଆଗୋ ତୋ ମହିମା ମୁଖେ କେ ବର୍ଣ୍ଣି ପାରିବ, ମାହେଶ୍ୱରୀ, ମାହେଶ୍ୱରୀ ଗୋ। ବ୍ରହ୍ମା ବିଷ୍ଣୁ ସବେ ହେଲେ ବଣା, ମାହେଶ୍ୱରୀ ଗୋ। ଆଗୋ କ୍ଷମା ସାଗରୀ ମାଗୋ ଖମ୍ବେଶ୍ୱରୀ, ପୃଥ୍ୱୀ ରଖିଲୁ ଶଙ୍ଖାସୁର ମାରି। ଆଗୋ କ୍ଷମା ସାଗରୀ ମାଗୋ ଖମ୍ବେଶ୍ୱରୀ, ହି ପୃଥ୍ୱୀ ରଖିଲୁ ଶଙ୍ଖାସୁର ମାରି। ସେ ଯଜ୍ଞ କୁଣ୍ଡଲୁ ମା ତୁ ହେଲୁ ଜାତ, ସେ ଯଜ୍ଞ କୁଣ୍ଡଲୁ ମା ତୁ ହେଲୁ ଜାତ। ଆର୍ ଦଶ ଭୁଜା ଦୁର୍ଗା ତୋ ନାମେ ଖ୍ୟାତ, ଖଣ୍ଡା ଖର୍ପର ଧାରିଣୀ। ଆଗୋ ରକ୍ତେ ଜର ଜର କରିଛୁ ସଂହାର, ମାହେଶ୍ୱରୀ, ମାହେଶ୍ୱରୀ ଗୋ। ମାଗୋ ବଧିଲୁ ମହିଷାସୁର, ମାହେଶ୍ୱରୀ ଗୋ। ସଖା, ମା ଶୁନୁଛନ୍ କି ନାଇଁ ବୋଲୁଛେ? ମୁହୁକେ ମୁହୁ, ମୁହୁକେ ମୁହୁ ହଉଛନ୍ ମା। ଆଗୋ ମୁହିଁ ତୋର ପୁତ୍ର ଅଧମ ମୂର୍ଖ, ମୋ ଠାରେ କିମ୍ପା ମା କରୁଛୁ ଟେକ। ମାଗୋ ମୁହିଁ ତୋର ପୁତ୍ର ଅଧମ ମୂର୍ଖ, ମୋ ଠାରେ କିମ୍ପା ମା କରୁଛୁ ଟେକ। ଆଗୋ ଶୁଖିଲା ସମୁଦ୍ରେ ବୁଡ଼ିଲା ଭେଲା, ଆର୍ ଶୁଖିଲା ସମୁଦ୍ରେ ବୁଡ଼ିଲା ଭେଲା, ଆର୍ ମତେ ସାହା ହୁଅ ମାତା ମଙ୍ଗଳା, ତୋର ପାଦେ କୋଟି ଶରଣ। ଆଗୋ କଣ୍ଠେ ବସିଥିବୁ ମା, ପଦ କହିଦେବୁ। ହେ ମୋର କଣ୍ଠେ ବସିଥିବୁ ଗୋ, ପଦ କହିଦେବୁ। ହେ ସୁରେଶ୍ୱରୀ, ମାହେଶ୍ୱରୀ, ମା ତାରିଣୀ, ବୀଣାପାଣି ଗୋ, ପଦ ଆସୁ ଘନ ଘନ ଗୋ, ପଦ ଆସୁ ଘନ ଘନ। ସଖା, ଶୁନଲେ ମା? ମା ତ ଶୁନବାଟା ଶୁନୁଛନ୍ ବା। ହଁ, ହଁ। ଫୁଲ୍ ତ ଲମାଲେ ନ ପକାବେ କାଁ ହେଲେ। ହଁ, ହଁ। ଫୁଲ୍ ଦେଖାଲେ ନ ମା ପକାବେ। ବଏଲେ କେନ୍ତା ଡାକଲେ ଶୁନବେ? ଏ ବୁଆ, ଗୁଟେ କଥା। ହଁ। ଏନ୍ତା ବଦଲା ଡାକଲେ କେତେବେଲେ ନି ଶୁନନ୍ ବିଲା। ମନ୍ଦିରକେ ଆଇଛ ଯେନ୍ କାଲେ ଟିକେ ଭାବ ଭକ୍ତି ମନ ଧ୍ୟାନ ଟିକେ ଲଗେଇ ଦେବାକେ ପଡବା ମାର୍ ପାଖେ। ନାହେଲେ ନାଇଁ ଶୁନ। ନାଇଁ ଶୁନ। ସଖା। ତୋର ମନ ଥିବା ପାଖେ, ତୁଇ ମୁଡ଼ିଆ ମାରୁଥିବୁ ଲାଖେ। ହଁ, ହଁ। ଶୁନବେ। ଠିକ କହୁଛ। ବଏଲେ ଟିକେ ଡାକମା ମାକୁ। ହଏ। ହଁ, ହଁ। ନମସ୍କାର। ହଁ, ବେଜେ ବେଜେ ୟୁ। ସଖା। ହଁ। ଆମର ସେ ବାପା କିଛି ଭାରତ ମୁଦ୍ରା ପ୍ରଦାନ କରିଛନ୍। ଆଚ୍ଛା। ଭଗବନ୍ତଙ୍କୁ କୋଟି ଟଙ୍କା ଦେବ ବଲନ୍ ଏକବାର। ତାଙ୍କର ଚଲାପଥରେ ପୁଷ୍ପବୃଷ୍ଟି ହୋ ବଲନ୍ ଏକବାର। ହରି ବୋଲ। ଯହିଁ ଗଲେ ଜୟଯୁକ୍ତ ହୋ ବଲନ୍ ଏକବାର। ହରି ବୋଲ। ଆଉ ଏକବାର। ହିରି ହିରି ବୋଲ। ଭଲେ ଡାକଲେ ଶୁନବେ? ହଁ, ହଁ, ହଁ। ସତ ଶୁନବେ? ସଲିଡ। ଠିକ୍ ଅଛେ। ଆଚ୍ଛା, ଆଚ୍ଛା। ହେ ଶୁନ୍, ଶୁନ୍, ଶୁନ୍ ଗୋ ମା, ଶୁନ୍ ଗୋ ମା, ଶୁନ୍ ଗୋ ତୋର ପୁଅର ଡାକ। ଶୁନ୍, ଶୁନ୍ ତୁଇ ଗୋ ମା, ତୁଇ ଗୋ ମା, ତୁଇ ଗୋ ତୋର ଛୁଆର ଡାକ। ଛାଡ଼ି ଦେ। ଶୁନ୍, ଶୁନ୍, ଶୁନ୍ ଗୋ ମା, ଶୁନ୍ ଗୋ ମା, ଶୁନ୍ ଗୋ ତୋର ପୁଅର ଡାକ। ଶୁନ୍, ଶୁନ୍ ତୁଇ ଗୋ ମା, ତୁଇ ଗୋ ମା, ତୁଇ ଗୋ ତୋର ଛୁଆର ଡାକ। ତୋର ବାଡ଼ ଦୁଆର ସିଂ ଦୁଆର ବସି ଡାକୁଛେ। ତୋର ବାଡ଼ ଦୁଆର ସିଂ ଦୁଆର ବସି ଡାକୁଛେ। ଶୁନ୍, ଶୁନ୍, ଶୁନ୍ ଗୋ ମା, ଶୁନ୍, ଶୁନ୍ ତୁଇ ଗୋ ମା, ଶୁନ୍, ଶୁନ୍, ଶୁନ୍ ଗୋ ମା, ତୁଇ ଗୋ ମା, ଢାପି ରଖ ତୋର ବନ୍ତ ବୋଲୁଛେ। ଶୁନ୍, ଶୁନ୍, ଶୁନ୍ ଗୋ ମା, ତୁଇ ଗୋ ମା, ଢାପି ରଖ ତୋର ବନ୍ତ ବୋଲୁଛେ। ସଖା, ହେ ତୋର ଛତ୍ର ତଲେ ମତେ ଛାୟା କରି ବାନ୍ଧି ରଖିଥା ଗୋ ମାହେଶ୍ୱରୀ। ହର ବିପଦେ ପଡ଼ି ଗୋ ଡାକୁଛେ ତତେ। ହେ ତୋର ଛତ୍ର ତଲେ ମତେ ଛାୟା କରି ଆର ବାନ୍ଧି ରଖିଥା ଗୋ ମାହେଶ୍ୱରୀ। ହର ବିପଦେ ପଡ଼ି ଗୋ ଡାକୁଛେ ତତେ, ଗୁହାରି କରୁଛେ ପାଦରେ ସତେ। ହେ ତୋର ବଡ଼ ଦେଉଲର ସିଂ ଦୁଆରେ ବସି ଡାକୁଛେ, ତୋର ବଡ଼ ଦେଉଲର ସିଂ ଦୁଆରେ ବସି ଡାକୁଛେ। ଶୁନ୍, ଶୁନ୍, ଶୁନ୍ ଗୋ ମା, ଶୁନ୍, ଶୁନ୍ ତୁଇ ଗୋ ମା, ଶୁନ୍, ଶୁନ୍, ଶୁନ୍ ଗୋ ମା, ତୁଇ ଗୋ ମା, ଢାପି ରଖ ତୋର ବନ୍ତ ବୋଲୁଛେ। ଶୁନ୍, ଶୁନ୍, ଶୁନ୍ ଗୋ ମା, ତୁଇ ଗୋ ମା, ଢାପି ରଖ ତୋର ବନ୍ତ ବୋଲୁଛେ। ସଖା, ଆର୍ ଭାସି ଯାଉଅଛେ ନଈ ସ୍ରୋତେ, ଛିନି ରଖ ପନ ତୋର ସତେ, ମା ବୋଲି ଡାକୁଛେ କେତିନି କେତେ। ଆର୍ ଭାସି ଯାଉଅଛେ ନଈ ସ୍ରୋତେ, ଆର୍ ଛିନି ରଖ ପନ ତ ତୁରିତେ, ଆର୍ ମା ବୋଲି ଡାକୁଛେ କେତିନି କେତେ। ହେ ତୋର ବଡ଼ ଦେଉଲର ସିଂ ଦୁଆରେ ବସି ଡାକୁଛେ, ତୋର ବଡ଼ ଦେଉଲର ସିଂ ଦୁଆରେ ବସି ଡାକୁଛେ। ଶୁନ୍, ଶୁନ୍, ଶୁନ୍ ଗୋ ମା, ଶୁନ୍, ଶୁନ୍ ତୁଇ ଗୋ ମା, ଶୁନ୍, ଶୁନ୍, ଶୁନ୍ ଗୋ ମା, ତୁଇ ଗୋ ମା, ଢାପି ରଖ ତୋର ବନ୍ତ ବୋଲୁଛେ। ଶୁନ୍, ଶୁନ୍, ଶୁନ୍ ଗୋ ମା, ତୁଇ ଗୋ ମା, ଢାପି ରଖ ତୋର ବନ୍ତ ବୋଲୁଛେ। ଆମର ସେ ଭାଇ ଆସିକରି କିଛି ଭାରତ ମୁଦ୍ରା ପ୍ରଦାନ କରିଛନ୍। ସେ ଭାଇଙ୍କୁ ମଧ୍ୟ ଭଗବାନ କୋଟି ଟଙ୍କା ଦେବ ବୋଲନ୍ତି ବାର। ହରି ବୋଲ। ତାଙ୍କର ଚଲା ପଥରେ ପୁଷ୍ପବୃଷ୍ଟି ବୋଲନ୍ତି ବାର। ହରି ବୋଲ। ଯହିଁ ଗଲେ ଜୟଯୁକ୍ତ ବୋଲନ୍ତି ବାର। ହରି ବୋଲ। ଆଉ ଏକ ବାର। ହିରି ହିରି ବୋଲ। ସଖା। ମାକେ ଡାକଲା। ମାକେ ଡାକଲେ ବି ଶୁନସନ୍। ନାଇଁ ଡାକଲେ ବି ଶୁନସନ୍। ନାଇଁ ଡାକଲେ ବି ଶୁନସନ୍। ଯେହେତୁ 10 ମାସ ଗର୍ଭରେ ଧରିକରି ଜନ୍ମ କରିଛେ। ତ ସେ ମାକେ ଗାଲି ଦେଲେ ବି ଓ କରସି। ହଁ, ହଁ। ସତ୍ କଥା। ଜାଣା କଲେ ବି ମା ସବୁ ସହି ପାରସି ରେ ବାବୁ। ମାକେ ଡାକଲେ ବି ଶୁନସି, ନାଇଁ ଡାକଲେ ବି ଶୁନସି। ବୋଇଲେ କେନ୍ତା କର୍ମା ବୋଲୁଛେ? ଆଗକେ ବଢ଼ବାକେ ପଡ଼ବା ପିଲା। ଆଗକେ ବଢ଼ମା ବୋଇଲେ? ହଁ, ହଁ। ଆଗକେ ଯିମା। ସଖା, ଆଜିକାଲି ଟାଇମ ତ ଜାନିଛୁ କେନ୍ତା ହଉଛେ ଯେ ବୋଲେ। ବିଲେଇ ଖାଲା ଖୋଦଲେ ଥା। ସଖା, ହରି ହେ ଦ୍ୱାପର ଯୁଗର ଶୁଣ ବିଧାନ, ହେ ମୁଇଁ ମଥୁରା ନଗର ହେଲି ଜନମ। ହରି ହେ ଦ୍ୱାପର ଯୁଗର ଶୁଣ ବିଧାନ, ହେ ମୁଇଁ ମଥୁରା ନଗର ହେଲି ଜନମ। ଆର୍ ଦେବତାଙ୍କର କଷ୍ଟ ସହି ନ ପାରି, ଆର୍ ବିଷ୍ଣୁ ପଠାଇଲା ବୈକୁଣ୍ଠ ଥାଇ, ତାଙ୍କର ଆଦେଶ ପାଲିବି। ଆରେ ମୁଇଁ ଦୁଷ୍ଟକୁ ଦଳିବି, ସନ୍ଥକୁ ପାଲିବି, ସୁଜ୍ଞ ଜନ, ସୁଜ୍ଞ ଜନ ହୋ। ମୁଇଁ ତ ଧରଣୀ ଶାନ୍ତି କରିବି, ସୁଜ୍ଞ ଜନ ହୋ। ସଖା, ଦ୍ୱାପର ଯୁଗର ଶୁଣ ବିଧାନ। ହଁ। ମଥୁରା ନଗର ହେଲି ଜନମ। ଆଚ୍ଛା, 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 ଆଚ୍ଛା। କାହିଁକି ଭଗବାନ ଜନ୍ମ ହେଲେ? କାଥି ଲାଗି ଜନ୍ମ ହେଇଥିଲେ? ଆରେ କେତେ ଦୁଃଖେ ଦେବକୀ ମାତା ମତେ ଜନମ କଲା। ଆରେ କେତେ ଦୁଃଖେ ଦେବକୀ ମାତା ମତେ ଜନମ କଲା। ଦୁଗୁ ମନେ, ଦୁଗୁ ମନେ ବସୁଦେବ ପିତା ଗୋପରେ ଛାଡ଼ି ଦେଲା। ଆଚ୍ଛା ରେ। ସଖା ହୋ, କେତେ ଦୁଃଖେ ଦେବକୀ ମାତା ମତେ ଜନମ କଲା। କେତେ ଦୁଃଖେ ଦେବକୀ ମାତା ମତେ ଜନମ କଲା। ଦୁଗୁ ମନେ, ଦୁଗୁ ମନେ ବସୁଦେବ ପିତା ଗୋପରେ ଛାଡ଼ି ଦେଲା। ଦୁଗୁ ମନେ, ଦୁଗୁ ମନେ ବସୁଦେବ ପିତା ଗୋପରେ ଛାଡ଼ି ଦେଲା। କାହିଁକି? କାଥି ଲାଗି? କାହିଁକି ଗୋପରେ ନେଇକରି ଛାଡ଼ି ଦେଲା? ତୁଇ ଉତ୍ପତିଆ ଥିବୁ ଗା ବା। ହେନ୍ତା ନି ସଖା। କେନ୍ତା ସେ? କଂସ ହେଲା ଭଗାରୀ ରେ, ଛଅ ପୁତ୍ର ଦେଲା ମାରି। ଆଚ୍ଛା। କଂସ ହେଲା ଭଗାରୀ ରେ, ଛଅ ପୁତ୍ର ଦେଲା ମାରି। କଂସ ଲାଗି ଯଶୋଦା ମାତା ମତେ ସୁଖେ ପାଲିଲା କେ ପାଲିଲା। କଂସ ଲାଗି ଯଶୋଦା ମାତା ମତେ ସୁଖେ ପାଲିଲା କେ ପାଲିଲା। ଦୁଗୁ ମନେ, ଦୁଗୁ ମନେ ବସୁଦେବ ପିତା ଗୋପରେ ଛାଡ଼ି ଦେଲା। ସଖା, କଂସ ହେଲା ଭଗାରୀ। ହଁ, ହଁ। ଛଅ ପୁତ୍ର ଦେଲା ମାରି। ମାରି। ଯେତେବେଲେ ତାର ଛଅ ଛଅଟା ପୁତ୍ରକେ ମାରିଦେଲା, ଆଚ୍ଛା, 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 ଆଚ୍ଛା। ଇତାକେ ବି ମାରିଦେବା ବଏଲା। ହଁ, ହଁ। ଆର୍ ସେଥିଲାଗି ଦେବକୀ, ହଁ, ବସୁଦେବଙ୍କର ହାତରେ ନେଇକରି ପଠେଇଦେଲା ବାବୁ। ଆଚ୍ଛା, କେନ୍କି? ଗୋପପୁରକେ। ଗୋପପୁର ନନ୍ଦ ରାଜା ଘରନେ ଥୋଇଦେଲେ। ବିଜୁଳି କନ୍ୟାକେ ଧରିକରି ପଲେଇ ଆସିଲେ। ପଲେଇ ଆଇଲି। ସେ କଂସକେ ମାରବାର୍ ଲାଗି ବୋଲିକରି ଯଶୋଦା ମାତା ମତେ ସୁଖରେ ପାଳନ କରୁଥିଲେ ବାବୁ। ଆଚ୍ଛା, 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 ଆଚ୍ଛା। ଆରେ କାଳନ୍ଦୀରେ କାଲି ସର୍ପ କଲି ଦଳନ, ମୁଇଁ କଲି ଦଳନ। ମୁଣ୍ଡରେ ରଖିଲି ତାର କଠଉ ଚିହ୍ନ। ସଖା, କାଲନ୍ଦୀରେ କାଲି ସର୍ପ କଲି ଦଲନ, ମୁଇଁ କଲି ଦଲନ। ମୁଣ୍ଡରେ ରଖିଲି ତାର କଠଉ ଚିହ୍ନ। ରାଧାର ସାଙ୍ଗେ ପ୍ରେମ ରସ ବୋହିଲା କେ ବୋହିଲା। ଦୁଗୁ ମନେ ବସୁଦେବ ପିତାକୁ ପରେ ଛାଡ଼ିଦେଲା। ସଖା। ସଖା ହୋ, ତାପରେ କେନ୍ତା ଅଛି? ଆରେ ରାଧାର ସାଙ୍ଗେ ବୃନ୍ଦାବନ କରିଛେ ରାସ, ମୁଇଁ କରିଛେ ରାସ। ଗୋପୀ ବସ୍ତ୍ର ଚୋରାଇଲି ମୁଇଁ ପୀତବାସ। ରାଧାର ସାଙ୍ଗେ ବୃନ୍ଦାବନ କରିଛେ ରାସ, ମୁଇଁ କରିଛେ ରାସ। ଗୋପୀ ବସ୍ତ୍ର ଚୋରାଇଲି ମୁଇଁ ପୀତବାସ। ହେଥିର୍ ଲାଗି ଜାମୁଲା ବୃକ୍ଷ ମାତା ମତେ ବାନ୍ଧିଲା କେ ବାନ୍ଧିଲା। ଚାଣ୍ଡାଲ ବୋଲେ ରାଧାର ସଙ୍ଗ ପ୍ରେମ ରସ ବୋହିଲା କେ ବୋହିଲା। ଦୁଗୁ ମନେ ବସୁଦେବ ପିତାକୁ ପରେ ଛାଡ଼ିଦେଲା। ହରି ହେ ଜୟ ନଳିନୀ କ୍ଷଣ ମୁରାରୀ, ଜୟ ଜୟ ବେଣୁ ବାଦନକାରୀ। ହେ ଜୟ ଶ୍ରୀକୃଷ୍ଣ ଜୟ ଦାମୋଦର, ଆର୍ ଜୟ ଘନଶ୍ୟାମ ରାଧିକାର ବର, ତବ ପାଦେ ରହୁ ଚିତ୍ତ। ଆରେ ନିଶ୍ଚିନ୍ତରେ ରହୁ ଏହି ଆଜ୍ଞା ହେଉ ଦୀନବନ୍ଧୁ, ଦୀନବନ୍ଧୁ ହେ। ହରି କହିବି ତବ ଚରିତ୍ର ଦୀନବନ୍ଧୁ ହେ। ହରି ହେ ଶୁକଦେବଙ୍କୁ ପରଖିତ ପୁଛି, କେମନ୍ତ ପ୍ରକାରେ ଯଶୋଦା ବଛି। ହେ ରାଧିକା ସହିତେ ପ୍ରଥମ କେଳି, ମତେ ବୁଝାଇ କହିବୁ ସଂକୁଳି, ଶୁଣି ଶୁକ କୃତ୍ୟ କୃତ୍ୟ। ଆର୍ ଧନ୍ୟ ନରସାଇଁ ଶୁଣ ମନ ଦେଇ, ନରସାଇଁ, ନରସାଇଁ ହେ। ଆଜି କହିବି କୃଷ୍ଣ ଚରିତ୍ର ନରସାଇଁ ହେ। ସଖା, କହିବି କୃଷ୍ଣ ଚରିତ୍ର ବୋଲେ ନାଇଁ ପାରେ। ନାଇଁ ପାରେ ବିଲା। କେନ୍ତା କଲେ ଯାକେ ହେବା? କହେବାକେ ପଡ଼ବା। କହେବାକେ ପଡ଼ବା। ହେ ମୁଇଁ ତ ନନ୍ଦର ନନ୍ଦନ, ମୁଇଁ ମଧୁସୂଦନ।